ଯେନ୍ତା କହେଲେ ପୁନି ନି ମିଲେ। ଅନଲାଇନ କରି କରି ତ ହାରି ଗଲୁ। ସରକାର, ଆଲୋକ ନାଇଁ ମିଏ, ସାହାଯ୍ୟ କାଇଁ ଭତ୍ତା ନାଇଁ ମିଏ। ସ୍ୱାଗତ କରୁଛେଁ ମୋର୍ ଆର୍ ଗୁଟେ ନୂଆ ବ୍ଲଗ୍ ଭିଡିଓ ନେ। ଆଜି ଆପଣମାନକେ ଦେଖାମି ଆମର୍ ପାଖର୍ ଗାଁ ପାଖର୍ ଗୁଟେ ପଡ଼ାନେ କେନ୍ତା କରି ଗୁଟେ ବନବାସୀ ଲୋକମାନେ ତାଙ୍କର୍ ଜୀବନ ଯାପନ ରହେସନ୍, ତାଙ୍କର୍ ଚାଲିଚଲନି, ତାଙ୍କର୍ ଖାଇବା ପିଇବା, ରହନି ସବୁ କିଛି ବାବଦେ ଆପଣମାନକେ ମୁଇଁ ଦେଖାମି। ଆପଣମାନେ ଦେଖିପାରୁଥିବେ, ଇ ଗାଁ, ଇ ବସ୍ତି ହଉଛେ ତାଙ୍କର୍ ଗାଁ। ଇଟା ଆମର୍ ଗାଁର ଛୋଟିଆ ପଡ଼ା ଗୁଟେ ଗାଁ। ଏମାନଙ୍କର କଥା ଯଦି କହିବେ, ତାଙ୍କର୍ ଜୀବନଶୈଳୀ ଆମର୍ ଠାନୁ ପୁରା ଭିନ୍ନ ଏ। ଆସୁନ୍, ଆପଣମାନକେ ଦେଖାମି। କରିଥିଛ ମା ଇଟା? ହେଁ? କରଲି? ହଁ, ହଁ। ଇଟା କେନ୍ତେ ବିକି ନେସ? ବଜାର। ବଜାର କେ? ବନେ ମିଲସି ତ, ଫାଇଦା ବନେ ହେସି ତ ଇତିନେ ଲାଭ? ମିଲବା ତ। ହେଁ? ନାଇଁ ମିଲବା, ମିଲବା ନାଇଁ ତ। ହଁ, ହଁ। ଆଉ ଇଟା ମାନେ ସଂଗ୍ରହ କରସନ୍ କେଁ, ଇଟା ମାନେ ଆଣି ଯାଏସ ଜଙ୍ଗଲ କେ? ହଁ, ହଁ। ମଲ ଆନେ ବାବୁ, ମଲ ବହ କାଏଁ ତନେ ଖାମା ବୋଲି ଆନି, ପୋଷମା ବୋଲି ଆନି ଗଲି, ବେଚି ଗଲି। ହଏ, ବେଚି ଗଲି ପୋଷମା। ସେ ବଡ଼ମା କହୁଛନ୍ ଯେ ତାକର୍ ବାବୁ ଗୁଟେ ଥିଲେ, ଜୁଆନଟା, ସେ ଲୋକ୍ ମରିଗଲା। ଇସନ୍ ତାକର୍ ଚଲବାର୍ ଲାଗି କିଛି ଇଏ ନି ଯେ ତାକର୍ ଆର୍ ଯେନ୍ ବହ ମାନେ ଥିଲେ, ସେମାନେ ସବୁ ତାକର୍ ଛୁଆ ପିଲାକେ ପୋଷବାର୍ ଲାଗି ବେଚ୍ ଦେଇଛନ୍ ବୋଲି କହୁଛନ୍। ତାକର୍ ଜୁଆନ ବାବୁ ଗୁଟେ ଖରାପ୍ ହେଇଗଲେ। ତ ସେ ବଡ଼ମା ତାକର୍ ଭାଷାନେ କହୁଛନ୍, ସେଟାକେ ମୁଇଁ ଆପଣମାନକେ ମୁଇଁ କହିଦଉଛେଁ। ଇଟା କେଟା ଗଥବ? କୁର୍ଲି ଚଙ୍ଗରି। କୁର୍ଲି ଚଙ୍ଗରି ମାନେ ଗଥବ ନାଇଁ କେଁ? ହଁ, ହଁ। ଆଚ୍ଛା, ଇନ ଏବାଟା କେତେ ବରଷ ହେଲାନ ଇନ ରହୁଛ ଯେ ତମକେ? 20-30 ବର୍ଷ ହେଲାନେ। ହଁ, ହଁ। ଆଗେ ଅଲଗା ଅଲଗା ଜାଗାନେ ରହୁଥିଲ ନାଇଁ କେଁ? ହଏ। ହଁ, ହଁ। ଆଚ୍ଛା, ଠିକ୍ ହେ। ବାଉଁଶ ପତର କରି କରି ଯିସୁଁ, ଖେତ ନି ଖଲାନି। ହଁ, ସେମାନେ ବାଉଁଶ ପତର କରିକି ଯେଉଁ ଖେତ ଖଲାନି କିଛି ନି କେଁ, ଇଟା ତମର ଇ ଜୀବିକା ନି କେଁ? ହଏ, ଏଟା ଗଲେ କମ୍ପାନୀ ଯାକ ମାନେ ହେଇଗଲାନେ। ହଁ। ଯାକ ବନେ କରି ନି ଉଠବାରେ, ବିହା ସାମାନ ଦି। ହଁ। କାଟି ଉଠସି। ହଏ, ହଏ। 5 କିଲୋ ଚଉଲ ଦେସି ସରକାର, ସେଟା ଖାଏସୁଁ। ହଁ, ହଁ। କେ କରମୁ, ତା ଖେତ ଖଲାନି ହେଲା ଲୋ। ହଏ, ହେନ୍ତି ହେ ନା। ଇଟା ବଜାର କେ ବିକ୍ରି କରିନେସ ନା? ଘରେ ବିସନେ, କଚିଆ ମାନେ ଆସେ। କଚିଆ ମାନକେ ଦେସ ନାଇଁ କେଁ? ହଏ। ହଁ, ହଁ। ପାଠ ସାର୍ ପିଲା ଛୁଆ ମାନେ ପଢ଼ି ଯାସତ୍ କେନ୍ତା? ପଢ଼ି ଯାସତ୍, କେନ୍ ବେଲେ ଅଧରେ ଆସତ୍ ପିଲା ଛୁଆ ମାନେ। ହଁ, ହଁ। ଆଗେ ପାଠ ସାଠର ସୁବିଧା ନାଇଁ ଥାଇ କେଁ ବୋଲସି, ପଢ଼ାପଢ଼ି ନାଇଁ କରୁଥାଇ କେଁ ବୋଲସି କିଏ ବି। ହଏ। ଏବେ ସ୍କୁଲ ହେଲା କ ପଢୁଛନ୍ ନାଇଁ କେଁ? ହଏ। ହଁ। ଆରୁ ଆଗର୍ ମାଷ୍ଟର ମାନେ ପିଟୁଥିଲେ। ହଁ, ହଁ। ଏବର୍ ମାଷ୍ଟର ମାନେ ନି ପିଟନ୍। ହଁ। ଆମର୍ ବେଲେ ପିଟୁଥିଲା ଯେ, ଆମେ ହେଲେ କମ୍ ବରଷ ଭତ୍ତା ମିଲବା ନି, ନି ମିଲବାର୍ ଗୁନ୍ ତ। ହଁ, ହଁ। 60 ନୁ ଉପରେ ହେଲାନି ମୋକେ ଯେ। 60 ନୁ ଉପରେ ହେଲାନେ ବି ଭତ୍ତା ନି ମିଲବାର୍ ତା? ନି ମିଲବାର୍। ହଁ, ହଁ, ବବାକେ ମିଲୁଛେ ନା କାଁ ଯେ? ହଏ। ହଁ, ହଁ, 80 ବର୍ଷ ପେସନ୍ ନା କେନ୍ତା ନ? ନାଇଁ, 60। 60 ର ପେସନ୍। ହଁ, ହଁ। ମୁଇଁ ତ ଅନଲାଇନ୍ କରି କରି ହାରି ଗଲିନି ଭତ୍ତା କାଜେ। ହଁ, ହଁ। ନି ମିଲବାର୍। ହଁ। ଏନ୍ତା ପେନ୍ ଫେନ୍ ସବୁ କିଛି ସୁବିଧା ହେଲାନ ଏବେ ନାଇଁ କେଁ? ହଏ। ଘର୍ ବି ମିଲଲାନ ନାଇଁ କେଁ? ହଁ, ଘର୍ ଘଲେ ମିଲଲାନି, ପେନ୍ ଘଲେ ଦେଲାନି, ଲାଇନ୍ ଘଲେ ଦେଲାନି। ସବୁ ସରକାର ଦେଲାନ ନାଇଁ କେଁ? ହଏ। ଆଗେ ଇନ ନି ହେଲେ କୁଡ଼ିଆ ବନେଇ କରି ରହିଥିଲ? ହେଁ? ହଏ। ନାଇଁ କେଁ? ହଏ। ହଁ। ହେନ୍ତି ଏ ନା ଗୋ, ଯେନ୍ ଲୋକ୍ ବି ଦି ପଇସା ଜୀବିକା କର। ତମେ ଭାଷା ଅଲଗା ହେସ କେଁ ଯେ? ହଏ। ତମର ଭାଷା କହି ଦେଖ, ଗୁଟେ ପଦ୍ କହି ଦେଖ। ହେଁ, କହନୁ। ହେଁ, ପଦେ କହି ଦେଖ, କେଁ ବୋଲସ ଯେ? କହ, କହ। ଜାଗା ତେରି ରେ ଭାଗା ବସୁ। ହଁ। ଜାକ ବିକୁନେ ବୋଲ ସରକାର, ଆଲୋକ ନାଇଁ ମିଏ, ସାହାଯ୍ୟ କାଇଁ ଭତ୍ତା ନାଇଁ ମିଏ। ଆମେ ଜଙ୍ଗଲ ଜମିନ ମାରିଉଁ, ନାଇଁ ଭଲା ନାହିଁ ପଟ୍ଟା ପର୍ଚା ହୋଇ, କାଇଁ ଯା ଖମା ଉନ୍ନତି କରତା ହଜ। ପଟ୍ଟା କରୁନ୍ ଦିହା, ଜଙ୍ଗଲ ଜମିନ ମାରୁନ୍ ଆଛୁଁ ଆଲୋ। ବନବାସୀ, ଯମୁନା ବନବାସୀ ଆମ ଲୋଗ। ବୈଜଲପୁର, ଗୋର୍ଲା ପଞ୍ଚାୟତ, ସିନାପାଲି ଥାନା, ନୂଆପଡ଼ା ଜିଲ୍ଲା, ଯମୁନା ବନବାସୀ କହାଇ ଦି। ଆଲୋକେ ପଟ୍ଟା ପର୍ଚା ହଉ, ଜଙ୍ଗଲ ଜମିନ ଧରୁନ ଆଛୁଁ, କାଏଁ ଯା ଖାମା? ବାଁସ ପତର ଅନାଏ ତ ନାଇଁ ଉଠାଇ, ଜାଗ ପତର। କମ୍ପାନୀ ଯାକ ହୁନ ଗେଲୋ, ଆଲୋ କାମା ଲୋକ କାଏଁ ବୋଲୁଁ ଜି, 5 କିଲୋ ଚାଉଲ ସରକାର ଦେଇ ଯୋନା, କାଏଁ ଉନ୍ନତି କରୁମା? ଆଲୋ ଚୋ ଜି ତ ମୁଣ୍ଡି ନାହିଁ କିନ୍ଦ୍ରେ। ତୁଲୋ ଦେତା ହୁଏ ତ ଖାମା, ଜଙ୍ଗଲ ଜମିନ ପଟ୍ଟା। ମା କହବାକେ ଚାହୁଁଛନ୍ ଯେ ସରକାରକେ ସେମାନକେ ଜଙ୍ଗଲ ଜମି ଦେଇଛନ୍, କିନ୍ତୁ ପଟ୍ଟା ନି ଦେବାର୍ ତା। ତାକର୍ ଆମର୍ ତ ଜାଗା ନି ଭୁଏଁ ନି, ଆମକେ ସରକାର ଜମିନ ଦେଲା, ବାକି ପଟ୍ଟା ନି। ଆମେ କେନ୍ତା କରି ଜାନମୁ ଯେ ଆମର୍ ଜମିନ କେନ୍ଟା, ଆମେ କେନ୍ତା କରି ରହେମୁ, କେନ୍ ଜାଗାରେ ରହେମୁ? ଆମେ ତ ବନବାସୀ ଲୋକ୍, ଲୋରିଖିଆ ଲୋକ୍। ଇନ ଆମେ କୁର୍ଲି ଚଙ୍ଗରି ମାନେ ଗତି ଗତି କରି ଆମର୍ ପେଟ୍ ପୋଷସୁଁ। ଏବେ ତ ଲୋକମାନେ କମ୍ପାନୀ ଜାଗ୍ ବି ଘିନୁଛନ୍ ନେ, ଯେ ଆମର୍ ଇ ବନେଲା ଜାଗ୍ ଜଗକେ କିନ୍ ପଛାରବାର୍ ନି। ତ ଆମେ କେନ୍ତା କରି ଯିମୁ? ମୁଇଁ କେ 60 ବରଷ ବି ହେଲାନ, ମକେ ଭତ୍ତା ବି ନି ଦେବାର୍ ବଲିକରି କହୁଛନ୍। ତ ମୁଇଁ ସରକାରକେ ମୋର୍ ଭିଡିଓ ମାଧ୍ୟମରେ ମୁଇଁ ନିବେଦନ କରମି, ମା ମାନଙ୍କର୍ ଯେନ୍ ନିବେଦନ ଅଛେ, ଇ ପଡ଼ାନ ଯେତେ ବି ରହୁଛନ୍, ଆମର୍ ଦଦା ଭାଇ ବଡୁ ମାନେ ଅଛନ୍, ସେମାନଙ୍କର୍ ଜଙ୍ଗଲ ଜମି ଯେନ୍ ମିଲିଛେ, ସେମାନଙ୍କର୍ ପଟ୍ଟାଟା ସେମାନଙ୍କର୍ ନାଁରେ ଦେଲେ, ଆମର୍ ଭିଡିଓ ମାଧ୍ୟମରେ ଆମେ ଜଣଉଛୁଁ, ସେ ପଟ୍ଟାଟା ଜଲ୍ଦି ମିଲୁ ବୋଲିକରି ସରକାର ଶୁନବେ ବୋଲିକରି ମୁଇଁ ଆଶା ରଖୁଛେଁ। ବର୍ତ୍ତମାନ ଦୁସରା ଜାଗାକେ ଟିକେ ଗଛ କେଁ? ହଏ। ହଁ, ହଁ। ମାନେ ବିକ୍ରି ବଟା ହେସି? ହଏ, ହେସି ନି ହୋ। ହଁ, ହଁ। ଭତ୍ତା ପାଏସ? ହଏ। ହଁ, ମାସ୍କେ ମାସ୍ ମିଲସି ତ? ମାସ୍କେ ମାସ୍ ଏନେ ଖୁବ୍ ହଇରାଣ ଏନେ। ହଁ। ହାତେ ଦେଲେ ବନେ। ହାତେ ଦେଲେ ବନେ ନି କେଁ, ବ୍ୟାଙ୍କ ନେ ହଇରାଣ ହଉଛ? ହଏ। ମା କହୁଛ ଯେ ଆମେ ତ ଯେ ଆମେ ବ୍ୟାଙ୍କ ଫ୍ୟାଙ୍କ ବାବଦରେ ନି ଜାନୁ, ଯେ ହାତେ ଦେଲେ ଆମକେ ବନେ ହେତା ବୋଲିକରି କହୁଛ, ଠିକ୍ ସୁବିଧା ହେତା କହୁଛ। ବ୍ୟାଙ୍କ ନେ ଖୁବ୍ ହଇରାଣ ହେବାର ପଡୁଛେ, ମାନେ ବ୍ୟାଙ୍କକେ କେନ୍ ନା ସେ ଯେ ବ୍ୟାଙ୍କକେ ଯିବାର ଲୋକ୍, ନେବାର ଲୋକ୍ ନେଇ ନା ତାକର୍ ଘରେ ନେ। ହେନ୍ତି ବୋଲୁଛ ତ? କି ଡଙ୍ଗରରେ ରହୁଥିଲେ, ଏବେ ଯିକରି ଇଟା ଟିକେ ଖନେକ ସେ ଗାଁ ତରାକେ ଆସିଛନ୍। ହଏ, ଶିଖିଥିଲେ ବେଲକେ ଗାଁ ରହୁଛନ୍, ବନବାସୀ। ନାଇଁ କେଁ? ହଏ। ଶିକାର କରସ କେଁ ଯେ? ଶିକାର କରସ କି କେନ୍ତା ଯେ ଆମେ ନି ଜାନୁ ନେ ବାବୁ। ଦୁନ୍ ସର୍ ନି ହେଇ? ଦୁନ୍ ସର୍ ଅଛେ ଯେ। ହଏ। ଅଛେ। ହଁ। ହଏ। ହଏ। ଦୁନ୍ ସର୍ ନେ ଚେରେ ଚୁମଟା ନି ମାର କେଁ? ନି ମାରତ୍ ନେ। ମାଛ୍ ମାନେ ମାରସତ୍ ଆରୁ ଆମେ ନି ଦେଖଲା କେଁ? ମାଛ୍ ମୁଛା ପିନ୍ଧସତ୍। କାଣା ଜମି? ହେ ଚଉଲ୍ ଗୋଟେ ମିଲୁଛେ ନେ। ଆର୍ ସେ କେନ୍ ବର୍ଷ ହେଟା ଗୋଟେ ଭତ୍ତା। ଭତ୍ତା ନି ଦେବା ଆମକେ। ବୁଢ଼ା ତ ମରବା କା ଠାନ୍ କଲା ତ ବୁଢ଼ାକେ ନି ମିଲବା ନି। କହ ଇଆଡ଼େ। କହ। ଏବେ କହ। କହ, ପୁନି କ୍ୟା କରବ? ସରକାରକେ ମୁଇଁ ନମସ୍କାର କରି କରି କହୁଛେଁ, ଏତେ ଆମେ ବୁଢ଼ା ବୁଢ଼ୀ ହେଇଗଲୁ ନା, ଏତେ ଅନ୍ଧା ସରକାର ଯେ ବର୍ତ୍ତମାନ ଆମକେ କୌଣସି ଭାତା ନାଇଁ ମିଲବାର, ନା ବର୍ତ୍ତମାନ କୌଣସି ଜମିବାଡ଼ି ନାଇଁ ମିଲବାର। ବାକି ଆମେ ତାର ମାନେ ଦେଶର ଭାଇ ଆର୍ ଦେଶର ନେତା କହ, ଆର୍ ଆମକେ ଭାତା ଇସ୍ୟୁ କରନ୍ ବୋଲି କହ, ମୁଇଁ ଯେନ୍ତା କହୁଛେଁ, ବେଡ଼ି। କହ। ଯେନ୍ତା କହେଲେ ପୁନି ନି ମିଲେ। କହ ତ। ଅନଲାଇନ କରି କରି ତ ହାରି ଗଲୁ ନେ ଭତ୍ତା କାଜେ। ଆର୍ କେତେ କେହୁଁ ତା? ନାଇଁ, ନାଇଁ, କହ ତ ବଡ଼ ମା। ହଏ। ତମର ଭାଷା। ବୁଢ଼ାଟା ତ ହେଲାନେ 60 ହେଲାନେ। ହେନ୍ତି କହ, ବୁଢ଼ାଟା। ତମର ଭାଷା ତି କହ। ଆମରଟା ଭା ନି ପୁରବା ଯେ ନି ମିଲେ। ବୁଢ଼ାଟା ତ ହେଲାନେ। ପହରିଆ ଭଷା ତି କହ। ପହରିଆ ଭଷା ତି କହେଲେ କି ଯେନ୍ତି କହେଲେ ପୁନି ଛୁଛାଟେ ନେ ହୋ। ସରକାର ନି ଶୁନବାର ନା, ନି କେଁ? ହଏ, ନି ଦେବାର ନି ବାବୁ। ହେ ଚଉଲ୍ ଗୋଟେ ମିଲୁଛେ, ଆର୍ ସେ କେଟା ଗୋଟେ ମିଲୁଛେ, ସେ ଦୁଇଟା ଏନେ ଚଉଲ୍। ଜଙ୍ଗଲ ଜମି? ଜଙ୍ଗଲ ଜମିନ ପୁନି ନି ମିଲବାର। ଜଙ୍ଗଲ ଜମି ନି ମିଲବାର ନି କେଁ? ହେ ମସନା ଖାଲ ମାନେ ନି କରୁଛତ୍ କେନେ, ହେଟା ମାନେ ପୁନି ନି ନେ। ଜବ୍ କାର୍ଡ ନି ହେ କି? ଅଛି। କାମ କରି ଯାତ କି ନି? ପଟା ନି ହେଲା ପୁନି ତ ପଟା ହୋ ଗଲି ଆଛନେ। ହେ ପଟା ହେଲେ ପୁନି କେ ହେଲେ କି ନି ହେଲେ ପୁନି ଜଙ୍ଗଲ ଜମିନ ଧରିଛୁ, ପଟା ହେଲେ ତ ଖାଲ ପଡବାଟା ଦେବା। ଆର୍ ସେ ପଟା ନି ହେଲା ଲୋକମାନେ କରୁଛତ୍ ଯେ, କ୍ୟା ବୋଲୁଛତ୍? ହେନ୍ତି କରି ପାଏବା କେ କାକି, ନି ପାଏବା। ଆଚ୍ଛା, ତା ହେ। ହଁ। ଠିକ୍ ଅଛେ ଏନ୍ତା ହେଲେ। ତ ସାଙ୍ଗମାନେ, ଆପଣମାନକେ ଦେଖାଲି, ବନବାସୀ ଜନଜାତିର ଲୋକମାନେ କେନ୍ତି ତାଙ୍କର ଜୀବନଶୈଳୀ ଚାଲିଚଳନ ବାବଦେ ତ ଆପଣମାନେ ଜାନଲେ। ତ ଆଜିର୍ ଲାଗି ଭିଡିଓ ଏତ୍କି। ଆଶା କରୁଛେ ଆପଣମାନକେ ଭିଡିଓ ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରାର୍ ନି ଭୁଲେ। ଜୟ ମା ସମଲେଇ।